ଚାଲୁନ୍ ସାଙ୍ଗମାନେ, ଟାଇମ୍ ହେଇଗଲା 2। ଗୌତମ ବାବାକେ ବି ସ୍କୁଲନୁ ନେଇକରି ଆସଲି। ଆଜି ଯାଇଥିଲି ମୁଇଁ ନିଜେ ଆନବାର୍ ଲାଗି। ଆଉ ଆମେ ଦୁଇ ମା ପୁଅ ଖାଉଥିଲୁ, ଆଉ ଗୌତମର ବାବା ତ ନାଇଁନ। ତ ଚାଲୁନ୍ ପଚରାମା ଗୌତମକେ ତାର ବାବା କାହିଁ ଯାଇଥିଲେ ଯେ। ବାବା, ବାବା କାହିଁ ଯାଇଛନ୍ ବେଟା? ଭୁଜି ଖାଇ। ହଁ, ତ ସାଗର ବାବୁ ଯାଇଛନ୍ ଭୁଜି ଖାଇ, ତ ଆମେ ମା ପୁଅ ଆଜି ଏକଲା ଘରେ ଥିଲୁ। ତ ମୁଇଁ ଖାନା ବି କିଛି ନାଇଁ ବନେଇ, ରାତିର ଖାନା ଯେନ୍ଟା ଥିଲା ସେଟା ଅଛି, ଖାଲି ଭାତ ହିଁ ବନେଇଥିଲି। ତ ଦେଖୁନ୍, ରାତିର ଖାନାରେ ଥିଲା ଦାଲ୍, ଚିକେନ୍ ଆଉ ଏଇଟା ଥିଲା ଲାଉ ଭଜା। ନା ବାବା, ଖାଇଦେ ବେଟା। ହଁ। ଆଉ ଗୁଟେ କଥା, ଗୌତମ ନ ଆଜି ନୂଆ ଜିନିଷଟେ ଛାଡ଼ିଛେ। ବାବା, ତମେ ଆଜି ମ୍ୟାମ୍ କାଣା କହିଛନ୍ ଯେ ନାଇଁ ଦେଖବାର୍, କହିଦିଅ। ଆଜି ମ୍ୟାମ୍ କାଣା ଶିଖାଲେ ଯେ ତୁମେ ମାନିକରି ଆଇଛ, କହିଦିଅ। ମୋବାଇଲ ଦେଖିଲେ ଦିଟା ଫିଙ୍ଗ ବାରସୁରା ଆର୍ କାନ୍ ମାନେ ବଡ଼ ବଡ଼ ହେସି। ଶୁନଲେ ତ? ତାର୍ ମ୍ୟାମ୍ ତାହାକେ କହିଛନ୍ ମୋବାଇଲ ଦେଖବାର୍ ଲାଗି। ମୁଇଁ ଯେତ୍କି ବି ମନା କରସି ସେ ନାଇଁ ମାନଲା, ଲେକିନ୍ ଆଜି ମ୍ୟାମ୍ ମନା କରି ଆସିଥିଲେ ତ ସେ ମାନି ଯାଇଛେ ଆର୍ କହୁଛେ, "ମମି, ମୁଇଁ ଆର୍ ମୋବାଇଲ ନାଇଁ ଦେଖେ।" ଦେଲି ଯେ ବି ସେ ଦୁଇ ତିନି ଥର ମୁଇଁ ନାଇଁ ଦେଖେ ବୋଲି ମତେ ରିଟର୍ନ ଦେଇ ବି ଦେଲାନ ନା ବାବା? ହଁ। ଭଲ ପିଲା, ଗୁଡ୍ ବୟ ନା?